our new vlog. ତ ଗାଇଜ୍, ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଗାଇଜ୍, ଆଜି ଆମେ ଆମର୍ ବେର୍ ଆଡ଼େ କାଣା ମାନେ ଅଛେ ଗଛ୍ ଖୁଟ୍ ସବୁ ଦେଖାମୁ। ତ ହ୍ୟାଲୋ ଗାଇଜ୍। ଇଟା ଅଛେ ମିଷ୍ଟର ସମୀର କୁମାର ଆଚାର୍ଯ୍ୟ। ମିସ୍ ଦେଖେ, ଲାଇକ୍ ଦେବ, କମେଣ୍ଟ ଦେବ, ସବସ୍କ୍ରାଇବ୍ ଦେବ। ମିସ୍ ଭୁସ୍କି। ତ ଚାଲ, ଆମର୍ ବେର୍ ଆଡ଼େ କାଣା ଗଛ୍ ଖୁଟ୍ ଅଛେ, ମୁଇଁ ତମକେ ଦେଖାବି। ତ ଫାର୍ଷ୍ଟ ଷ୍ଟାର୍ଟିଂ କର୍ମା ନି କେନୁ, ଫଲ୍ ଥିଲା ଗଛରୁ। ମ୍ୟାଙ୍ଗୋ। ତ ଦେଖ, ଇଟା ହେଲା ଡାଲିମ୍ ଗଛ୍। ଇଟା ଡାଲିମ୍ ଗୋଟେ ବି ହେଲା ନା ହେଲେ, ଡାଲିମ୍ ଗୋଟେ ହେଇଛେ। ଆରୁ ହେଟା ହଉଛେ କମଲା ଗଛ୍। ହେଟା କେଡ଼େ ବଡ଼୍ କମଲା ଗଛ୍। ଆରୁ ହେନେ ଗୋଟେ କମଲା ଗଛ୍ ଅଛେ। ତ ଆର୍ ଗୋଟେ ଗଛ୍ ଅଛେ। ଛୋଟୁ ଗଛ୍। ଇଟା ଲେମ୍ବୁ ଗଛ୍। ଏବେ ଫୁଲ୍ ମାନେ ହେଇ ଆସୁଛେ। ଫୁଲ୍ ଖୁବ୍ ଝଡ଼ିଗଲା, ଖୁବ୍ ଫୁଲ୍ ଆସିଥିଲା। ଆରୁ ଇଟା ନଡ଼ିଆ ଗଛ୍ ଗୋଟେ ଅଛେ। ଛୋଟ୍ ହେଇଛେ, ବାକି ବଡ଼୍ ହଉଛେ ନା, କିଛି ନାଇଁ, ମେଡିସିନ୍ ଦେଇଦେମା, ବଡ଼୍ କର୍ମା, ତ ଦେଖ, ଇଟା ହଉଛେ କମଲା ଗଛ୍। ଖାଲି କମଲା ଗଛ୍। ଆର୍ ହାଦେ ହେଟା ମଙ୍ଗଳା ଗଛ୍, ଦେଖୁଛ ତ। ତମକୁ ଜୁମ୍ କରି କରି ଦେଖେଇ ଦେସି। ମଙ୍ଗଳା ଗଛ୍। ତ ହେ ଦେଖୁଛ, ହେଟା ମଙ୍ଗଳା ଗଛ୍। ଆରୁ ଇଟା, ତ ଇଟା ଗୋଟେ ବି କମଲା ଗଛ୍। ଇଟା କେଁ ଗଛ୍ ରେ ଇଟା? ଇଟା କଞ୍ଜାକୋଲି ଗଛ୍। ତ ଇଟା ଲେମ୍ବୁ ଗଛ୍। ଆରୁ ଇଟା ମଡ଼ା ଗଛ୍, ହେ ଫଲିଛେ ଅମୃତଭଣ୍ଡା। ଆରୁ ଇଟା ଗୁଟେ ରେକଟା ଗଛ୍। ଆରୁ ଇଟା ଗୁଟେ ବଡ଼୍ ମୁନଗା ଗଛ୍ଟେ ଦେଖି ପାରୁଥିବେ। ତ ଗାଇସ୍, ଚାଲ ଆମେ ଘର୍ ବାଟେ ଯାଉଁ, କେଁ କେଁ ଫୁଲ୍ ଗଛ୍ ଅଛି, କେଁଟା ଅଛି, ମୁଇଁ ତମକେ ଦେଖାବି। ତ ଦେଖୁଥ ଭିଡିଓ, ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓ ଗୋଟେ ଲାଇକ୍ କରିଦେବ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ତ ଏଇଠି ବି ଗୋଟେ ଗଛ୍ ଅଛି, ଇଟା ହେଲା ମନ୍ଦାର ଗଛ୍, ଗୋଟେ ଫୁଲ୍ ଫୁଟିଛେ, ମନ୍ଦାର ଫୁଲ୍। ତ ଫୁଲ୍ ଝଡ଼ିଗଲା ଗାଇସ୍, ବାସିଟା ଥିଲା। ତ ଏଇଟା ଟଗର ଗୋଟେ। ତ ଚାଲ ବେର୍ ଆଡ଼େ ଯିମା। ଚାଲ ବେର୍ ଆଡ଼େ। ତ ଚାଲ ଘର୍ ଆଡ଼େ ଯିମା, ବେର୍ ଆଡ଼େ ଗଲେ। ଘର୍ ଆଡ଼େ ଚାଲ, ଫୁଲ୍ ଗଛ୍ ମାନେ ଦେଖାବି। ତ ଗରମ ଲାଗୁଛେ ନା ଟିକେ ଟିକେ। ଚାଲ, ତ ଘର୍‌କେ ଦେଖାବି, ଘର୍‌କେ ନି ଦେଖାଏ, ଆଗେ ଗଛ୍ ଦେଖାସି, ଫୁଲ୍ ଗଛ୍ ମାନେ ଅଛେ ଏନେ। ତ ଇଟା ଗୁଟେ କାଗଜ ଫୁଲ୍ ଗଛ୍ ଇଟା, ଆରୁ ଇଟା ସେବତୀ ଗଛ୍, ଇଟା ହ୍ୱାଇଟ୍ କଲର୍ ସେବତୀ। ତ ଇଟା ଗୁଟେ ବି ଫୁଲ୍ ଗଛ୍ ଅଛେ, ଇଟା ଗୁଲାପ ଗଛ୍, ଫୁଲ୍ ନାଇଁ ହୁଏ। ତ ଇଟା ଗୁଟେ ଶୋ ଗଛ୍, ଇଟା ଗୁଟେ ଶୋ ଗଛ୍। ଇଟା ଗୋଟେ ବି ଗଛ୍। ଆରୁ ଇଟା ସେବତୀ ଫୁଲ୍ ଶୀତ୍ ମାସେ ଖୁବ୍ ଫୁଟସି, ତ ଶୀତ୍ ଟିକେ କମ୍, ମାନେ କମ୍ ହଉଛେ। ଇଟା ସେବତୀ ଗଛ୍ ହ୍ୱାଇଟ୍ କଲର୍। ଦେଖ, କମ୍ ଫୁଟିଛେ। ତ ଇଟା ଗୋଲାପ ଗଛ୍, କଲର୍ ଗୋଲାପ। ଇଟା ବି ଗୋଟେ ଗୋଲାପ ଗଛ୍, ଇଟା ସେବତୀ ଗଛ୍। ଇଟା ଗୋଟେ ଫୁଲ୍ ଗଛ୍, ଏନ୍ତା ଫୁଲ୍ ହେଇସି। ତ ଇଟା ବି ଫୁଲ୍ ଗଛ୍, ଦେଖୁଛ ଖାଲି। ତ ଇଟା, ଆରୁ ଇଟା ଗୋଲାପ ଫୁଲ୍, ହ୍ୱାଇଟ୍ କଲର୍‌ର। ଗାଇସ୍, ଆର୍ ଗଛ୍ ଗୁଟେ ଖୁବ୍ ଟେଙ୍ଗା ବି ଅଛେ, ଦୁଇଟା ବଡ଼। ତ ଇଟା ଦେଖି ପାରୁଥିବ ବେଗନ ଗଛ୍, ବେଗନ ଗୁଟେ ଫଲିଛେ। ଇଟା କୁମଡ଼ା ଗଛ୍, କୁମଡ଼ା ବି, ଆରୁ ଇଟା ନାରିଏଲ୍ ଗଛ୍। ତ ଭିଡିଓ ଏତ୍କି ଥିଲା। ଭିଡିଓ ଭଲ୍ ଲାଗଲା ବେଲେ ଭିଡିଓ ଗୋଟେ ଲାଇକ୍ କରିଦେବ, କମେଣ୍ଟ ଗୋଟେ କରିଦେବ, ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍ ଅଲ୍ ଥି କରବ। ଏନ୍ତା ମୁଇଁ ଏନ୍ତା ଭିଡିଓ ଯେବେ ବି ନି କେନୁ ମୁଇଁ ବନାଲେ ତମର୍ ପାଖେ ଆଗେ ପହଞ୍ଚି ପାରବା। ତ ରହିଲି, ମିଲମା ଗୋଟେ ଆରୁ ନୂଆ ଫ୍ରେଶ୍ ଭ୍ଲଗ୍‌ରେ। ତବ ତକ୍ ଲାଗି ଭଲସେ ଥାନ୍। ବାଏ ବାଏ, ଟେକ୍ କେୟାର, ଟାଟା।